ଫେସବୁକ୍‌ରେ ଆଜ୍ଞା ପଇସା ଆସ୍ବାରଟା ସମକୁ ଥୋଡ଼େ ନା ମିଲ୍ସି ଆଜ୍ଞା। ଆପଣମାନେ ଜାନିଛନ୍ କି ଫେସବୁକ୍ ଗୁଟେ ହଉଛେ ଆଜ୍ଞା ଆମର୍ ସୋସିଆଲ୍ ମିଡ଼ିଆ, ଯେନ୍ଥିରେ କି ଆପଣମାନେ ପଇସାଟା ରୋଜଗାର କରିପାରୁଛନ୍ ଆଉ ବହୁତ ଲୋକ୍ କମଉଛନ୍ ବି ଆଉ ବହୁତ ଲୋକ୍ ପଇସା ବି ପାଉଛନ୍ତି। ଆଉ ଆପଣମାନେ ଫେସବୁକ୍‌ରେ ସେ ଟାଇମ୍ ପାସ୍ କରବାର୍ ଲାଗି ଆପଣମାନେ ଆଜ୍ଞାମାନେ ନେଇ ଆସୁନ୍। ଆପଣମାନେ ଯଦି ପାରୁଛନ୍ ବେଲେ ଗୁଟେ ଯୁଡ଼ି ରିଲ୍ ଅପଲୋଡ଼ କରୁନ୍ ଡେଲି। ପାରୁଛନ୍ ବେଲେ ଗୁଟେ ଦିନରେ 15ଟା, 20ଟା ଅପଲୋଡ଼ କରୁନ୍ ଯେ ଆପଣମାନେ ବହୁତ ଆଗ୍କେ ଯିବେ ଆଉ ଆପଣମାନେ ବହୁତ ପଇସା କମାବେ। ଆଉ ମୁଇଁ ଦେଖିପାରୁଥିବେ ମୁଇଁ କେନ୍ ଜାଗାରେ ଅଛେଁ, ଇଟା ଦେଖିପାରୁଥିବେ ମୁଇଁ ଧାନ୍ ଖେତେ ଅଛେଁ, ମୁଇଁ ଇଟା ଧାନ୍ କାଟୁଛନ୍ ଆମର୍। ଆଉ ଆପଣମାନଙ୍କୁ ମୁଇଁ କହେମି ଆଜ୍ଞା, ଆପଣମାନେ ଜାନିଛନ୍ ଆଜ୍ଞା କି ଫେସବୁକ୍‌ରେ ବହୁତ ଟଙ୍କା ଆଉଛେ ଆପଣମାନଙ୍କୁ ନେଇ? ଆପଣମାନେ କେନ୍ କଣ୍ଟେଣ୍ଟରେ ଆପଣମାନଙ୍କୁ ପଇସା ଆସୁଛେ? ଆପଣମାନଙ୍କୁ ଇଣ୍ଡିଆ କଣ୍ଟ୍ରିର ଆପଣମାନେ ଭିଡ଼ିଓ ଯଦି ଛାଡ଼ୁଛନ୍ ବେଲେ ଆପଣମାନଙ୍କୁ ଦେଖବାର୍ ଲୋକ୍ ଆଜ୍ଞା କମ୍ ପଇସା ଡଲାର ହଉଛେ। ଲେକିନ୍ ଆପଣମାନେ ଯଦି ରେଗୁଲାର ଯଦି ଅପଲୋଡ଼ କରବେ ତ ପ୍ରୋଫାଇଲ୍ ପେଜ୍ କେନ୍ତା କରି ବନାସନ୍, ସେଥିର୍ ଭିଡ଼ିଓ ବି ଆସ୍ବା ବହୁତ ଜଲ୍ଦି। ଆଉ ଆପଣମାନେ ଜାନିଛନ୍ ଆଜ୍ଞା, ଯେନ୍ମାନେ ରେଗୁଲାର ବେସିସ୍‌ରେ କାମ୍ କରିଛନ୍, ସେମାନଙ୍କୁ ଆଜ୍ଞା ବହୁତ ଜଲ୍ଦି ଫେସବୁକ୍‌ରୁ ପଇସା ଆସ୍ବା। ଆଉ ଆପଣମାନେ ଜାନିଛନ୍ ଆଜ୍ଞା, USA channel, foreign କଣ୍ଟ୍ରିର ଚ୍ୟାନେଲ୍, ଯେନ୍ତା କି ଆପଣମାନେ ଜାନିଛନ୍ ଇହାଦେ ଜମାନାରେ AI ଚଲୁଛେ। AI ଯେନ୍ତା କି ଆପଣମାନେ ଜାନିଛନ୍ ଆଜ୍ଞା, ମୁଇଁ ଗୁଟେ ଇଣ୍ଡିଆର ବଡ଼ ୟୁଟ୍ୟୁବର୍‌ର ଗୁଟେ ଭିଡ଼ିଓଟେ ଉଠାଲି, ୟୁଟ୍ୟୁବ୍‌ରୁ ଡାଉନଲୋଡ଼୍ କଲି। ସେ ଭିଡ଼ିଓକେ ମୁଇଁ AI ଭଏସ୍‌ରେ ଚେଞ୍ଜ କରି କରି ତାର୍ ମାନେ ମୁଇଁ USAରେ ସେଟା ଛାଡ଼ବି ବେଲେ ସିଆଡ଼ର୍ RPM ଜହ ଅଛେ ଆଜ୍ଞା, ସିଆଡ଼ୁ ଜହ ଟଙ୍କା ଆସେ। ବେଲେ ଆମର୍ ଇଣ୍ଡିଆରେ ଅଛନ୍ତି ଲୋକ୍ ବହୁତ ଅଛନ୍ତି, ଲେକିନ୍ ଲୋକ୍ ବହୁତ ଅଛନ୍ତି, ଲେକିନ୍ ଦେଖୁଛନ୍ତି କମ୍। ଲେକିନ୍ ଫରେନ୍‌ରେ ଲୋକ୍ କମ୍ ଅଛନ୍ତି, ଆଉ ଆପଣମାନଙ୍କର କ୍ରିଏଟର୍ କମ୍ ଅଛନ୍ତି। ସେଥିପାଇଁ ମୁଁ କହୁଛି, ଆପଣମାନେ ଜାଣିଛନ୍ତି ଆଜ୍ଞା କି ଆପଣ ରେଗୁଲାର ବେସିସ୍‌ରେ ଆପଣ କାମ କର, ଆଉ ମୁଁ ଆପଣଙ୍କର ସାଥିରେ ଅଛି। ଯୋଉଟା ହେବ ମୁଁ ଦେଖିବି, ଆପଣମାନେ ଆଗକୁ ଚାଲ, ମୁଁ ଆପଣଙ୍କ ସାଥିରେ ଅଛି। ଆପଣ ଫେସବୁକ୍‌କୁ ବ୍ୟବହାର କର ଆଉ ଆପଣ ରେଗୁଲାର ବେସିସ୍‌ରେ କାମ କର, ଫଟୋ ଭିଡ଼ିଓ ବନାଅ, ଛାଡ଼। ଏତ୍କି ଥିଲା ଛୋଟିଆ ଇନଫର୍ମେସନ୍ ଆଜ୍ଞା। ଯଦି ଭଲ୍ ଲାଗଲେ ମୋର୍ ଫଲୋ ବ୍ୟାକ୍‌ଟି ଦେବେ। ଜୁହାର ଆଜ୍ଞା।